ଭାଇମାନେ, ଗୁଟେ ଯୁଡ଼େ ପିଲା କହେଲେ ଯେ ସେ IIT ବାବାକେ ନେଇକରି ଭିଡିଓଟେ ବନ ବୋଇଲେ ଯେ, ଆଜିର ଭିଡିଓ ନାଁ ହଉଛେ କର୍ମ ହିଁ ଭଗବାନ, କର୍ମ ହିଁ ସୁଖ ଦୁଃଖର କାରଣ ଏ। ସବୁ କାମ ଯଦି ଭଗବାନ କରବେ ବେଲେ ଆମେ କାଣା କର୍ମା? ଆର୍ ତରା କିଏ ଛାଞ୍ଚବା, ଧାନ କିଏ ଦାଏବା? ଘରେ ବସିକି ଖାଲି ଭଗବାନକେ ଡାକ୍ ଦେମା ବେଲେ ଟଙ୍କା 300 ଦେ ବେଲେ ଭଗବାନ ଦେବେ କାଁ? କିନ୍ତୁ କାମ କରିଗଲେ ଟଙ୍କା 300 ମିଲବା। ବାଇଗନ୍ ନି ଜଗାଅ ତଲ୍ କେବେ ବାଇଗନ୍ ନି ଫଲେ, ବୁଝିଲ କି ନି? ସେଥିର୍ ଲାଗି ବୋଲିକରି ବିରାଟ କୋହଲି 100 ରନ୍ ମାରିକରି ଇଣ୍ଡିଆ ଜିତଲା, ଆର୍ ଇ ବାବାର ଯାଦୁ ଟୁନା ନି କେଁ କାମ ନି ଦେଲା। ଇ ବାବା ଯେନ୍ କହେଲା ଇଣ୍ଡିଆ ହାରିଯିବା ବେଲା, ଇଟା ସମ୍ପୂର୍ଣ୍ଣ ଭାବେ ଭୁଲ୍ ଏ। କାଁ ହେଲେ ବେଲେ ଖେଲଟା ହଉଛେ ହରା ଜିତା ଖେଲ୍, କିନ୍ତୁ ଆମେ ଆମର୍ ପାର୍ଟିକେ କେନ୍ତା ହାରିଯିବା ବୋଲି ନି କହେମା, କେନ୍ତା ଜିତବା ବୋଲି ସେ ପ୍ଲାନ୍ କର୍ମା, କନଫିଡେନ୍ସ ଦେମା, ଜୋସ୍ ଦେମା, ତାକତ୍ ଦେମା, ତାକୁ କ୍ରିକେଟ ଖେଲବାର୍ ଲାଗି ଜୋସ୍ ଲାଗ୍ବା। କଥାରେ ଅଛେ, ନିଜର୍ ଲୋକ୍ ହିଁ ଶତ୍ରୁ ବାହାରସନ୍ ଆର୍ ଖଟ ଟେକୁନ୍ ଖଟେ ଚାପସି ପଡ଼ସନ୍। ଇ ବାବା ହଉଛେ, ଇଟା ବାବା ନି, ଇଟା ଖଟ ଟେକୁନ୍ ଏ। ଆର୍ ଇ ଯେନ୍ ଖଟ ଟେକୁନ୍, ଇଟା ପରେ ଏଜୁକେଟେଡ୍ ଏ। Oh my God, I can believe this? ଜଣେକେ ହଜାର ହଜାର ଲୋକ୍ ଭଲ୍ ପାଉଛନ୍, ତାକେ ଆଶୀର୍ବାଦ କରୁଛନ୍ ବେଲେ ତାର୍ ପାଖେ ଯମ୍ ବି ଯିବାର୍ ଲାଗି ଥରେ ଚିନ୍ତା କରବା। ଇ ବାବା ମାନେ ଭାଇରାଲ ହେବାର ଗୁଟେ ଗୁଟେ ଚକର୍ ଏ। ଗୁଟେ ବାବା ବୋଲଛେ ଯେ ବିସ୍କୁଟ କା ମତଲବ ବିସ୍କାକୁଟ, ମିକ୍ସଚର କା ମତଲବ ଯା ମରବୁ, ଚକୋଲେଟ କା ମତଲବ ଯା ଚରବୁ, ପକଡ଼ି କା ମତଲବ ଯା ପଡ଼ବୁ। ଆର୍ ଗୁଟେ ବାବା ଦେଖ, ଏଟା ମୁଡ଼େ ପିଟି ପିଟି କରି ଆଶୀର୍ବାଦ ଦଉଛେ। ଆର୍ ଗୁଟେ ବାବା ଯେ ଦେଖ, ଏଟା ଚପଲ ଶୁଙ୍ଘୁଛେ। ଚପଲକେ ଏନ୍ତା ହିସାବେ ଶୁଙ୍ଘୁଛେ ଯେ ମୁଇଁ ଘାକେ ଭାବୁଛେଁ ଏଟା ମେଲଛା ଚାଲ୍ ପୁଡ଼େଇଛନ୍ ଆର୍ ଶୁଙ୍ଘା ଶୁଙ୍ଘି ହଉଛନ୍। सारी उम्र मैं जोकर जा बणया रहा, तेरे पीछे ये जिंदगी सर्कस हो गई।